ନମସ୍କାର, ଉର୍ମିସ୍ କୁକିଂ ଆଣ୍ଡ ବ୍ଲଗିଂ ଚ୍ୟାନେଲ୍ ଥି ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଏଇଟା କାକି ଘର୍, ଆମେ ଯେନ୍‌କେ ବିହା ଘର୍ ଯାଇଥିଲୁ। ମୁଇଁ ପୁରା ତାକର୍ ଘର୍ ଦେଖେଇ ଦେଉଛେଁ। ଦେଖ, କେତେ ସୁନ୍ଦର ଘସି ଘୁସା କରି, ପେଣ୍ଟ ଫେଣ୍ଟ କରିକି ସଜେଇ ସୁଜା ଦେଇଛନ୍। ବଢ଼ିଆ ଲାଗୁଛେ ଘରଟା ଏଛେନ୍। ଆଉ ଯେନ୍ କିରାୟ ଥିଲେ ସେମାନଙ୍କୁ ଅଲଗେଇ ଦେଇଛନ୍। ଦେଖ, ସବୁ ଜିନିଷ୍ ପତର୍ ମାନେ ରଖିଛନ୍, କିରାୟ ଦେଇଥିଲେ ଘର୍ ମାନଙ୍କୁ। ଆଉ ସବୁ ପନିପରିବା ମାନେ ଗଦେଇ ଦେଇଛନ୍। ବହୁତେ ଲୋକ୍ ଜମିଛନ୍ ବି। ମୋର୍ ଦେରେନ୍‌ର ମାମୁଁ ଘର୍ ଆଡ଼ୁ ବହୁତ ଲୋକ୍ ଆଇଛନ୍, ମାଇଁ ମାମୁଁ ମାନେ ସଭେ ଛୁଆ ମାନେ ତାକର୍ ଆଇଛନ୍। ପ୍ରାୟତଃ ମୋର୍ ଦେରେନ୍ ଘରର୍ ଲୋକ୍ ବା, କାକିର ହେତେ ନାଇନ, ଖାଲି ବହେନ୍ ବହେନ୍ ତିନିଟା ବେଲେ ତାକର୍ ବହେନ୍ ଘର୍ ମାନେ ଖାଲି ଅଛନ୍। ଗୁଟେ ତ ଗାଁ ଥି ଅଛନ୍ କହ, ସେମାନେ ଘାଏ ଘାଏ ଆଉଛନ୍, ଆଉ ଗୁଟେ ନାନୀ ଘରେ ତାକର୍ ଆଇଛନ୍। ଏଇଟା ଆମେ ବସିକିରି ମହାରାଜ ତନୁଜା ମୁଇଁ କଥାବାର୍ତ୍ତା ହଉଥିଲୁ। ଖାଇ ଖୁଆ ସାରିକିରି ଆଉ ଏଇଟା ବାକି ମାନେ ଖାଉଛନ୍ ଦେଖ। ଆମେ ଖାଇ ଖୁଆ କରି ଖାଇବାର୍ କେ ଦେଇ ଦୁଆ ଲାଗଲେ ତନୁଜା, ଆଉ ତେହେର ଏଇଟା କାକି ଆଉ ଦଉଛନ୍, ଆଉ ତେହେର ଏଇଟା ଫଟୋଟେ ଘିଚିଥିଲେ ଦେଇଦେଇଛେଁ କାକି, ମା ଆଉ ନାନାର। ଏଇଟା ବାପା ତନୁଜାର, ମୋର୍ ଦେରେନ୍‌ର ବାପା। ତାର୍ ମାନେ ବହୁତ ମେହନତି ଲୋକ୍। ବାପରେ, ମୁଇଁ ଏତ୍କି ମେହନତି ଲୋକ୍ ଦେଖିନି, କେତେ କାମଟେ କରୁଛନ୍ ଯେ କହନି। ଆଉ ଏଇଟା ଆମେ ସଭେ ମନ୍ଦିର୍ ଯାଉଛୁଁ, ସେନ ଶୁଇମୁ ଆଉ ପନିପରିବା କାଟ୍‌ଲାଗମୁ ବୋଲି। ଦେଖ, କେତେ ପନିପରିବା କାଟ୍‌ଲୁ ଆମେ। 12 ବଜେ ଘସି ମଜା କଲୁ, କଥାବାର୍ତ୍ତା ହେଲୁ, ମାଇଁ ମାନେ ଆଇସିରେ କେତେ ବଢ଼ିଆ ଲାଗଲା। ତାକର୍ ସାଙ୍ଗେ କଥା ହେଇ ହେଇକିରି ଦୁହି ମାଇଁ ଆମର୍ ସାଙ୍ଗେ ପନିପରିବା କାଟି ଲାଗୁଛନ୍। ମା, ମାଉସୀ ସଭେ ଅଛନ୍। ବାପା ରାନ୍ଧୁଛନ୍ ସିଆଡ଼େ, ଆମେ ଇଆଡ଼େ ପନିପରିବା କାଟୁଛୁଁ। ବହୁତ ବଢ଼ିଆ ଲାଗଲା ସେନେ ଯାଇକିରି ସବକୁ ଭେଟିକିରି। ଆଉ ଆମେ 12 ବଜେ ତ ହସି ମଜାକ୍ କଲୁ, ଆଉ ତାର୍ପରେ ଶୁଇମୁ କହୁଥିଲେ କି ବାପା ଉଠାଲେ କଟାକଟି କରବାର୍ ଲାଗି, ଆଉ ଚାଲ ଗୀତ୍ ଶୁନି ଶୁନିକିରି କଟାକଟି କର କହିଲେ, ଆଉ ଗାନା ବଜେଇ ଦେଇଥିଲେ। ସାରା କାମ୍ କିନି ବିହାର ବାପା କରୁଥିଲେ, ମିଠା ବନେଇଥିଲେ, ଫେର୍ ସବୁ ସପିଂ ବି କରିଥିଲେ। ସବୁ ଜିନିଷ ତାକର୍ ଉପରେ ସବୁ ରିକ୍ସ ଏ। ଆଉ ଫେର୍ ଦେଖ, ରନ୍ଧା ବଢ଼ା ବି ରାଏତ୍ ସାରା ସେ ବିଚରା ଶୁଇ ନାଇଁ। ସବୁ ଜିନିଷ୍ ତାକର୍ ଖଞ୍ଜା, ତାକର୍ ମୁଡ଼୍ ଉପରେ ସବୁ ଜିନିଷ୍ ଏ, କାଏଁ ତାକର୍ ଭାଇ ନାଇନ ବୋଲେ ସେନ ସବୁ ଜିମ୍ମେଦାରୀ ଉଠେଇଛନ୍। ଆଉ ଦେଖ, ସବୁ ପନିପରିବା ଆମେ କାଟ୍‌ତେ ଯାଉଥିଲୁ, ସେ ଇଆଡ଼େ ରାନ୍ଧତେ ଯାଉଥିଲେ। କେତେବେଲେ କଧରନ୍ ନି ମାନବାକେ ପଡ଼ବା, ତାକର୍ ଦେହେଁ ସୁଗର ଅଛି, ଆଉ ଫେର୍ ଏତେ କାମ୍, ବାପରେ, ତାକର୍ ସୁଗର ଛାଡ଼ି ଯିବା, ଯେତ୍‌କି ମେହନତ୍ ସେ କରୁଛନ୍ ଯେ। ଆଉ ଦେଖ, ଇଆଡ଼େ ଖିରି ହଉଥିଲା, ଆଉ ଇଆଡ଼େ ସବୁ ପନିପରିବାକେ ଛାନା ହଉଥିଲା। ଆଉ 1:30 ବଜେନୁ ଆମେ କାଟି ବସିଛୁଁ, ସେ ଆଗରୁ ଆଉ ଆରମ୍ଭ କରିଥିଲୁ ତାର୍ ଆଉ ଆଗରୁ। ଆଉ ଦେଖ, ରନ୍ଧାର ମଝାତି କେଡ଼େଟେ କୁଆଁ ଅଛେ, ରନ୍ଧା ଘର୍ ଭିତରେ ନ। ବହୁତ ବଢ଼ିଆ ସୁବିଧା ଅଛେ ମନ୍ଦିର୍ ଥି, ବହୁତ ବଢ଼ିଆ ଲାଗଲା ମତେ ବେଲପାହାଡ଼ଟି ମନ୍ଦିରଟା। ଆଉ ଇ ମନ୍ଦିର୍ ଥି ଯିଏ ପୂଜା କରସନ୍ କିନି, ସେ ଆମର୍ ପୁରତନୁ ତାକର୍ ବହ ଯାଇଛନ୍, ବୋଲେ ସେ ଚିହ୍ନାର୍ ଜୁହ୍ନାର୍ ଲୋକଟେ, ତାକର୍ ଘରକେ ବି ଆମେ ଯାଇଥିଲୁ, ବଢ଼ିଆ ଲାଗଲା ବେଲପାହାଡ଼ ଯାଇକିରି। ଆଉ ଦେଖ, ଆମେ କେତେ ସାରା ପନିପରିବା ଆମେ କାଟିଥିଲୁ, ସବୁ ପନିପରିବା ଆମେ ଏତେ ଲୋକ୍ ନ କଟାକଟି କରିଥିଲୁ। ପୁରା ସକାଲ ହେଇଗଲା। 5 ବଜେ ଯାକର୍ ଆମର୍ କଟାକଟି ସରଲା, 1:30 ବଜେନୁ ଷ୍ଟାର୍ଟ କରିଥିଲୁ ଯେ। ଆଉ ଇଆଡ଼େ ଜେଣ୍ଟସ୍ ମାନେ ଦେଖ ପତାଲ୍ କାଟୁଥିଲେ, ଆଲୁ ଛଡ଼ଉଥିଲେ ସେମାନେ। କାଁ କାଟା ହେଲା ଗୋ ବାପା? ଆମେ ସିଆଡ଼େ କଟାକଟି କରୁଥିଲୁ। କାଣା ଏଟା ମସଲା? ଇଆଡ଼େ ଦେଖ, ବାପା ଏଥର ଖିରି ଖୁରା ହେଇକିରି ମସଲା ସନ୍ତୁଳି ବସଲେନ ତରକାରୀ ଲାଗି। ସବୁ ଦେଖ ରାନ୍ଧି ବାଢ଼ିକିରି ତାର୍ପରେ ସେ ବିହାଥି ଫିର୍ ବସବେ। ବେଲେ ହେଥିରେ ରାତୁନୁ ସବୁ କରୁଛନ୍ ଇଟା। ମୋର୍ ଦେରେନ୍‌ର ମା ବାପା ସେମାନେ ହିଁ କନ୍ୟାଦାନ କରବେ, କାଏଁଯେ ତାର୍ କାକା ନାଇନ। ବେଲେ ସବୁ ଇଟା ରାନ୍ଧି ବାଢ଼ି ସାରିକିରି ସେ ଫିର୍ ବସବେ ବିହାଥି। ଇଆଡ଼େ ଆଲୁ ଛଡ଼ଉଥିଲେ, ପତାଲ୍ କାଟୁଥିଲେ, ଆମେ ସିଆଡ଼େ ତୁନ୍ ଶାଗ୍ କାଟୁଥିଲୁ। ଇଟା ଏହାଚିନି ଇଟା କାଟି ସାରଲୁ, ଆମେ ବାହାରିଛୁ, ଟିକେ ଗୋଡ଼ ହାତ୍ ଭଲ୍ ଲାଗ୍‌ବା, ଚାଲ ଟିକେ ବାହାରୁ ବୁଲି ଆସ୍‌ମା କହେଲୁ, ମୋର୍ ଦେରେନ୍, ମୁଇଁ ଆଉ ମାଇକିରି। ଆଉ ଦୁହି ଦେରେନ୍ ଜେଠେନ୍ ମାଇକିରି ଇଟା ଟିକେ ବୁଲୁଛୁଁ ବାହାରେ। 1:30 ବଜେନୁ ବସି ବସି କିନି ଗୋଡ଼୍ ମାନେ ପୁରା ଝୁନଝୁନି ଧରି ଦେଇଥିଲାନ। ଆଉ ଇଟା ମନ୍ଦିରର ଗେଟ୍ ଦେଖ, ଫଟୋ କରି ବତଉଛୁ, କେତେ ବଢ଼ିଆ ହେଇଛି ଗେଟ୍‌ଟା। ବଢ଼ିଆ ଲାଗଲା ଇ ଜାଗାନେ ମନ୍ଦିର୍ ଫନ୍ଦିର୍ ଦେଖିକିରି। କେତେ ବଢ଼ିଆ ହେଇଛେ ଗେଟ୍‌ଟା, ବଢ଼ିଆ ମନ୍ଦିର୍ ତିଆରି ହେଇଛେ। ହଲ୍ ଫଲ୍ ସବୁ ଜିନିଷ୍ ସୁବିଧା ଅଛେ ମନ୍ଦିର୍ ଥି। ବିହା କରବାର୍ ଲାଗି କିନି ଜାଗା ହେଇଛେ, ବହୁତ ବଢ଼ିଆ ଜାଗା ଟିକେ। ଆମେ ଇନ ଟିକେ କିନ୍ଦ୍ରା କୁନ୍ଦ୍ରି କଲୁ ସକାଲୁ। ସକାଲ ସକାଲ ବୁଲାବୁଲି କଲେ କିନି ଟିକେ ଭଲ୍ ଲାଗ୍‌ସି। ଏଇଟା ତନୁଜା ବି ଭିଡ଼ିଓ କରୁଛେ, ଆଉ ମୁଇଁ ବି କରୁଥିଲି। ବଢ଼ିଆ ଲାଗୁଛେ ଏ ଜାଗାଟା। ସକାଲ ସକାଲ ଥି ଟିକେ କରୁ କହେଲୁ ଏଟା ବୁଲାବୁଲି କରିକି ଟିକେ ଏଟା ମନ୍ଦିର୍ ଭିତରକେ ଆସୁଛୁଁ ଏଥର ଗାଧି ଗୁଧା ଯିମା ବୋଲିକିରି। ମନ୍ଦିର୍ ନେ ବି ଗାନା ଗୁନି ଚଲୁଥିଲା, ବଢ଼ିଆ ଲାଗୁଥିଲା ସକାଲ ଟାଇମଟା। ଆଉ ଦେଖ, ଏଇଟା ବଗିଚା ଏ, ଫୁଲ୍ ଫାନସ୍ ମାନେ ସଜା ହେଇଛେ, ଲଗା ହେଇଛେ ଫୁଲ୍ ଗଛ୍ ମାନେ। ଏଇଟା କେତେ ମସ୍ତ ଜାଗା ହେଇଛେ ବିହାଥିର୍ ଲାଗି। ଆଉ ଏଇଟା ସଭେ ବିଚାର୍ କରୁଛନ୍ ଗାଧି ଗୁଧା ଯିବାର୍ ଲାଗି, ଇନ ଗାଧି ଦିଅନ୍ ନି ଏତେ ଲୋକ କହୁଛନ୍। ଏଇଟା ଆମେ ଗାଧି ବାହାରମୁ, ସମସ୍ତେ କଥାବାର୍ତ୍ତା ହଉଛନ୍, ନିଜର୍ ନିଜର୍ କପଡ଼ା ଲତା ଧରିକି ପଲେଇଥିବ କହୁଛନ୍। ଯେନ୍ ମାନଙ୍କୁ ଚେଞ୍ଜ ଫେଞ୍ଜ କରବାର୍, ଟିକେ ଘରଟା ବହୁତ ଦୁରିଆ ହେଇଯାଉଛେ। ଆଉ ଦେଖ, କେତେ ସୁନ୍ଦର ସୁନ୍ଦର ଫୁଲ୍ ମାନେ ଲାଗିଛେ ଇନେ, ଛୋଟ୍ ଛୋଟ୍ ମନ୍ଦାର ମାନେ ଲାଲ୍ ଜର୍ଜରଟା ମାନେ ଫୁଟିଛେ। ଆଉ ମନ୍ଦିର ଜାଗାଟା ଏତେ ବଢ଼ିଆ, ଆଉ ମନ୍ଦିରଟା ବି ଏତେ ବଢ଼ିଆ ହେଇଛେ। ଭିତର ଭଗବାନ ବଡ଼େ ବଡ଼େ ମୂର୍ତ୍ତି ବସେଇଛନ୍। ଦେଖ, ବସବାର୍ ଲାଗି ଏନ୍ତାଟା ମାନେ ଅଛେ। ଏଇଟା ପଛାଡ଼ର ଗେଟ୍ ଏ, ସାମ୍ନାର ଗେଟ୍ ମୁଇଁ ଦେଖେଇଥିଲି ତୁମକୁ। ଯେନ୍ମାନେ ବିହା କରବେ, ଜିନିଷ୍ ପତର୍ ନିଆ ଆନା କରବେ, ପଛାଡ଼ର ଗେଟ୍ ତ କରବେ। ଏଇଟା ଆମେ ଯାଉଛୁ ଗାଧି ବନକେ। ମନ୍ଦିରରୁ ସବୁ ଏଇଟା ଚାଲି ଚାଲି ଯାଉଛୁଁ ଦେଖ। ମାଇମାନେ, ସେ ବୋହୂ, ମା, ମୁଇଁ, ସେ ମାଇର ଝିମାନେ, ମାଉସୀ ସଭେ ହୁଦେ ହେଇକିରି ଯାଉଛୁଁ ଚାଲି ଚାଲି। ଏଇଟା ହସି ମଜାକ କରତେଲ୍। ଏଇଟା ଗୁଟେ ମନ୍ଦିର ଅଛେ ବନପାରି, ଶିବ ମନ୍ଦିରଟେ। ସେନ ଏଇଟା ମାନେ ସବୁ ବିକୁଛନ୍। ଲେଡିଜଟେ ବତଉଛେ, ଇଆଡ଼େ ଯିବ ବୋଇଲେ ବି ଚଲବା, ହିଆଡ଼େ ଯିବ ବୋଇଲେ ବି ଚଲବା ବୋଲିକିରି। ଏଇଟା ଇଆଡ଼େ ଯାଉଛୁଁ ଆମେ। କଥା ହେଇ ପକାଲୁ କେନ୍ ଆଡ଼େ ଗଲେ ହେବା ବୋଲି, ଏଇଟା ସିଧା ପଲଉଛୁଁ ଆମେ। ବହୁତ ବଡ଼ଟେ ବନ୍ଧ ଅଛେ। ଇନ ଗଧା ଗଧି କରିକି ସାବୁନ ଫାବୁନ କିନଲେ ଯେନ ବାଟେନ। ଆଉ ଏଇଟା ଗାଧବାର୍ ଲାଗି କାଠି କୁଟା କରମୁ, ଗାଧମୁ ଏନ ବୋଲିକିରି ବନ୍ଧକେ ଆଇଛୁଁ। ଆଉ ଆମକୁ ଜଲଦି ଯିବାର ଅଛି। ମୁଇଁ ପଲାଲି, ସେମାନେ ଗାଧଲେ, ତାର୍ ବାପା ମତେ ନେଇ ଆସିଥିଲେ। ଆଉ ଦେଖ, ତାର୍ ବାଦ ମନ୍ଦିର ଦେଖଉଛେ ତୁମକୁ, କେତେ ସୁନ୍ଦର ମୂର୍ତ୍ତି ବସିଛେ, କେତେ ବଢ଼ିଆ ଲାଗୁଛେ ଭିତରକେ, ଗମ୍ଭୀରା ଭିତରକେ ଦେଖିଲେ। ବଡ଼େ ବଡ଼େ ମୂର୍ତ୍ତି ବସା ହେଇଛେ। ଆଉ ମନ୍ଦିରର ଦେଖେଇ ଦଉଛେ ମୁଇଁ ସବୁ ଆଡ଼କେ। ଦେଖ, କେଡ଼େ କେଡ଼େ ହାଲ୍ ଅଛି ସେନ। ବଡ଼େ ବଡ଼େ ହାଲ୍ ମାନେ ଅଛି ମନ୍ଦିର ଥି। ବହୁତ ବଢ଼ିଆ ବନା ହେଇଛେ ମନ୍ଦିରଟା। ବହୁତ ଜାଗା ଅଛି ସେନ। ତୁମେ ଯେତେ ଲୋକ୍ ବାକ୍ ବି ହ, ବିହା କଲେ ଇନ ଲୋକ୍ ହଜମ ହେଇଯିବେ। ବହୁତ ବଢ଼ିଆ ବନା ହେଇଛେ, ବହୁତଟି ଜାଗା ଅଛି, ବହୁତ ବଢ଼ିଆ ମନ୍ଦିର ବି ହେ। ପୁରୀ ଚକଟି ବି ଅଛି ଦେଖ। ଆଉ ମାହି କାଣା ଘିନି ଆନଲା, ଏନ୍ତା ଖୁସ୍ ହେଇଯାଉଛେ ଛୁଆମାନଙ୍କର ସାଙ୍ଗେ। ମାହି ଗଲା ବେଲେ ଛୁଆମାନଙ୍କର ସାଙ୍ଗେ ମସ୍ତ ଖେଲୁଥିଲା, ପାସ୍କେ ବି ନା ଆସୁଥି ମୋର୍। ଆଉ ଦେଖ, ମନ୍ଦିରର ଜାଗା କେତେ ଅଛି ଯେ, ସବୁ ଜିନିଷ୍ ସୁବିଧା କରାହେଇଛେ ମନ୍ଦିର ଥି। ବହୁତ ବଢ଼ିଆ ଲାଗଲା ମତେ, ସଫା ସୁତରା। ହଁ, ମନ୍ଦିରର ସବୁ ଜିନିଷ୍ ବଢ଼ିଆ। ଏବେ ତାର୍ ବାପା ମାହି ଇଟା ବାହାରୁଛନ୍। ଆମେ ନାସ୍ତା ପତର୍ କରିକି ସାଙ୍ଗେ ସାଙ୍ଗେ ବାହାରମୁ ଇଟା। ଏଇଟା ଆମର୍ ଗାଁର ପୂଜାରୀର ବହ ଯେନ୍ ଆଇଛନ୍ ପୁରତନୁ, ତାକର୍ ଘରକେ ଆମେ ଯାଉଛୁଁ। ମଙ୍ଗଳ ଭବନ ସାଇଡ୍ ନେ ତାକର୍ ଘର୍ ଅଛି। ସେ ପୂଜାରୀର ବଡ଼କି ବହଟା ଆମର୍ ଗାଁକୁ ଆଇଛନ୍। ମୋନୁ ସେ ଛୋଟ୍, ବାକି ମୋର୍ ନାନା ଲାଗବେ ବେଲେ ଏଟା ଟିକେ ବୁଲି ଆଇଲୁ। ଏଇଟା ଆମେ ଆସିଗଲୁ ଫେର୍ ମନ୍ଦିର୍। ଆଉ ଏଥର ଆମେ ନାସ୍ତା ପାନି କରିକିରି ବାହାରମୁ, ତିଆର୍ ହେଲୁନ, କାଏଁ କି ମୋର୍ କାକାର ପୁଅକେ ଯେନ୍ ଦେଖିଥିଲୁ ଆମେ କନିଆ ଦେଖି, ସେମାନେ କିନି ଆଜ୍ କନିଆ ହାରି ଯାଉଛନ୍। ବେଲେ ସେଥିର୍ଲାଗି ମୋର୍ କାକାକେ ବି ଡାକିଛନ୍। ବେଲେ ସେନ ବି ତ ମୋର୍ ବାପା କାକାର ଆମେ ଗୁଟେ ନ ଝି, ବେଲେ ସେମାନେ ବି ଦୁହି ଘର ହେନ୍ତା କରସନ୍, ମାନସନ୍। ବେଲେ ସେନ୍କେ ବି ପହଞ୍ଚବାକେ ଲାଗ୍ବା, ତ ଇନୁ ପଲାମୁ ଆମେ, ବିହା ନାଇଁ ଦେଖୁନୁ ଆଉ। ଆଉ ଚାଲ ସମଗ୍ରନ ଭେଟି ଭୁଟାକିରି ବାହାରମା। ମାକେ ମୁଜି ଦେଲି ଏଟା। ବଢ଼ିଆ ହେଇଛେ ଗୋ ମନ୍ଦିର ଜାଗାଟା। ହଁ, ଏଇ ଜାଗାଟା ବି ଦେଖ ନା। ଯାଉଛୁ ଆମେ, ଆମର୍ ତନୁଜା ରେ ମା, ସବକୁ ଛାଡ଼ିକିରି ପଲଉଛୁ, ବିହା ନୁହେଁ ସରି ଆଉ। ଦେଖ। ବେବିକେ ଟିକେ ଦେଖିଦିଅ, ବିହା ତ ଦେଖି ନାଇଁ ପାରଲି ମୁଇଁ ତୁମକୁ। ଆଜିର ଭିଡିଓଟା ଇନ କର୍ମା। ପସନ୍ଦ ଆଇଲା ବେଲେ ଲାଇକ୍, ସେୟାର ଅର୍ କମେଣ୍ଟ କରବେ। ନୂଆ ଅଛନ୍ ବେଲେ ପ୍ଲିଜ୍ ସବସ୍କ୍ରାଇବ୍ କରିନେବେ। ନୂଆ ନୂଆ ନେକ୍ସଟ ଭିଡିଓ ଥି ଫେର୍ ମିଲମା।